ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛି ସମସ୍ତେ ଭଲେ କରି ଥିବ, ଆମେ ବି ଭଲେ କରି ଅଛୁଁ। ଆଜି କାଁ ବାର? ଆଜି ହଉଛେ ବୁଧବାର। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆଜି ପୁରା ଦିନରେ ମୁଇଁ କାଣା କରୁଛେଁ, କାଣା ନି, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ସକାଲୁ କିନି ମୁଇଁ ମାନେ ଝାଡୁ, ପୋଛା, ବର୍ତନ କରି କରି ୱାସିଂ ମେସିନରେ କପଡ଼ା ବି ଦେଇକରି ଧୁଇ ସାରିଲିନ। କପଡ଼ା କହୁନ୍ ତ, କପଡ଼ା ବି ଧୁଇ ସାରିଲିନ। ଆଉ ଏଛନିକା ଗାଧି ସାରି କରି ପୂଜା ପାଠ ସବୁ ସାରିଲିନ। ଏଛନିକା କିନି ନାସ୍ତା କରମି। କାଲକା ଆମେ ଯେନ୍ ଯାତ୍ରା ଦେଖି ଯାଇଥିନୁ, ହେନ ଖାଇ ଦେଇଥିନୁ ବେଲେ ଆସନୁ ଆଉ ରାତି ଖାଇନି କହୁନ୍ ତ। ତ ସେଥିର୍ଲାଗି ଭାତ ବାସି ଅଛେ ବେଲେ ସେମାନେ ଖାଇଲେନ। ତ ମୁଇଁ ବି ଯାଉଛେଁ ଖାଇମି କହୁନ୍ ତ, ଖାଇ ସାରମି ଆଉ। କାଏଁସନ୍ କି ଏଛନିକା ଭାତକେ ବସେଇ ଦେମି ଯାଉଛେଁ ଆଉ ଖାଇମି, ଆଉ ତାରପରେ ରାନ୍ଧମି ତୁନତୁନା କାଣା ରାନ୍ଧମି ଯେ। ତ ଚାଲୁନ୍, ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଆମର ଆଡ଼େ ଆଜ୍ ପାଗ ଖରା କରିଛେ କହୁନ୍ ତ। ତ ମୁଇଁ ଖାଇ ସାରସି, ଆପଣମାନଙ୍କର ସାଙ୍ଗେ ଫେର୍ କଥା ହେମି। ଆଉ ଆଜିର ଭିଡିଓ ବି ଏଡିଟିଂ ନିହା ହୁଏ, କିଛି ବି ନିହା ହୁଏ କହୁନ୍ ତ। ସବୁ କାମ ତ ନିଜେ କରବ, ତ କେତେ କାମ କରବ କହ? ଯେନ୍ ଆଡ଼େ ଗୁଟେ କାମ କାନ କରବ, ମାନେ ଦୁଇଟା ହାତ ଅଛେ ବୋଲି ଦୁଇଟା ତ କରି ନି ହୁଏ। ତ ସେଟା ଥିଲା କଥା। ଟିକେ ପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ମୁଇଁ ଭାତକେ ଏଛନି ଅହ୍ନାନ ଦେଇଦେସି, ଆଉ ଚାଉଲ ବି ଲଗେଇଦେବି, ସାଙ୍ଗେ ମୁଇଁ ଲଗେଇଦେସି କହୁନ୍ ତ। ତ ସାରସି, ମୁଇଁ ଆପଣମାନଙ୍କର ସାଙ୍ଗେ ଫେର୍ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଛନିକା ଭାତ ଉତରେ ସାରଲିନ କହୁନ୍ ତ, ଆଉ ନି, ଦେଖଉଛେଁ, ଟମାଟର ବି ପୁଡ଼େଇ ସାରି ଦେଇଛେଁ, ଆଉ ଏଠାନେ କଲା ଆଲୁ ଭଜା ବସେଇଛେଁ ଦେଖୁନ୍। ତ ସେଟା ହେଲା କଥା। ଏଛନିକା କେତେ ଗରମ ଲାଗୁଛେ, ମୋର ବ୍ଲଡ ପ୍ରେସରଟା ଲୋ ହେଇଯାଇଛି, ବିଲକୁଲ ବି କିଛି କରିକେ ମନ ନି ଲାଗବାର। ଭାତ ବି ହେଇଗଲା, ଦେଖିପାରୁଥିବେ। ତ ଭାତ ହେଇଗଲା, ଟମାଟର ପୁଡ଼ା ବି ହେଇଗଲା। ଏଛନି ଇଟା ହେଇଯିବା, ଏଛନିକା ଯାଉଛେଁ ସେ ସାଇଡରେ ଜାଲି ଦେସି। ଟିକେ ଲାଇନ୍ ଥି ରହ। ଏନ୍ତା ପୁରା ହଉଛେ, ଦେଖୁଛ, ବ୍ଲଡ ପ୍ରେସର ଲୋ ହେଇଗଲେ ଏନ୍ତା ହେଇସି। ତ ଗୁଆସଟା ବି ଗରମ ହେଇଯିବା ଜଲ୍ଦି। ଗରମ କରିଦେଇଛେଁ, ଭଜା ହେଇଗଲା କଲା ଆଲୁ ଭଜା। ଟମାଟର ପୁଡ଼େଇ ଦେଇଛେଁ, ଏଥି ଲେସୁନ ଆଉ କଞ୍ଚା ମିର୍ଚା ଛିଚି କରି ଖାଇମୁନ। ମୁଇଁ ଆଉ ନି ପାରେ, ବୁଆ ଯଦି ସେମାନେ ଖାଇବେ ତ ରାନ୍ଧବେ, ମୁଇଁ ଆଉ ନି ପାରେ, ସତ୍ କହୁଛେଁ, ମତେ କେତନି ଭଲ୍ ନି ଲାଗ୍ବା। ତ ଚାଲୁନ୍, ଟିକେ ପରେ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଉ କ୍ୟାଁସନ୍ କି ମତେ ଭଲ୍ ନି ଲାଗ୍ବା, ମୁଇଁ ଭିଡିଓ ବି ଏଡିଟିଂ କରିଦେମି ଯାଉଛେଁ ଜଲ୍ଦି ଜଲ୍ଦି, ଆଉ ତାରପରେ ଶୋଇ ପଡ଼ମି, ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ମୁଇଁ ଯେନ୍ତା କହିଥିଲି ଆପଣମାନଙ୍କୁ, ମତେ ଭଲ୍ ନି ଲାଗ୍ବାର କହିକରି, ମୁଇଁ ନି ପୁରା ଶୋଇ ପଡ଼ିଥିଲି। କାଁ କହିବି, ଏନ୍ତା ଲାଗୁଛି ଯେ ବାପରେ ବାପରେ। ବାସି ଭାତ ଖାଇ ଦେଇଥିଲି ତ ମୋର୍ ଦିହେଁ, ମୁଇଁ ଜାନିଛନ୍ ଆପଣମାନେ, ବାସି ଖାଇଲେ ମୋର୍ ଦିହେଁ ବିଲକୁଲ ବି ଭଲ୍ ଲାଗେନି କହୁନ୍ ତ। ତ ସେଟା ଥିଲା କଥା। ଆଉ ଆମର ଆଡ଼େ ଏତ୍କି ଖରା କରୁଛେ, ଜୀବନ ଛାଡ଼ି ଯିବା ଖରା ଦେଖିଦେଲେ, ସତ୍ କହୁଛେଁ। ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରୁଛେଁ, ଦେଖୁଛେଁ ଏତେ ଖରା, ବାପରେ ବାପରେ। ଆମ୍ ଗଛ ଅଛେ ବୋଲି ତ ଟିକେ କେତେ ମୁକ୍ତି ମିଲି ଯାଉଛେ, ନାଇଁ ହେଲେ କାଣା କହିବି ଆଉ। ବିଲକୁଲ ହେଲେ ଆମର୍ ଦିହେଁ ଏତେ ଖରାପ, କାଣା କହିମି କହୁନ୍। ଘର୍ ଯିବି କହିକରି କହୁଛେଁ ଯେ ହେଲେ କାଁ କହିବି, ଛୁଟି ନି ନା। ଯେତେବେଲେ ହେଲେ ଯିମା ଘର୍ କହେଲେ ତାହାକର୍ କେଭେ ଛୁଟି ନି ହେବାର୍। କେଁ କେଁ ଡ୍ୟୁଟି କରୁଛନ୍ ଯେ ମତେ ରାଗ୍ ଜଲସି ହେନ୍ତାଟା। କହୁଛନ୍ ଯେ କାଲ୍ 11 ତାରିଖ, 11, 12, 13, 14, 4 ଦିନଟା ଦୁଇ ଜଣ ଛୁଟିରେ ଅଛନ୍, ତ ଯାଇ ନି ପାରନ୍। ଟିକେଟ୍ କରିଦିଆ ହେଲେ ମୁଇଁ ଯିବି କହେଲେ ନାଇଁ। ଛାଡ଼, ମତେ ଭଲ୍ ନି ଲାଗ୍ବାର୍, କାଣା କହେବି ଆଉ। ଦେଖଉଛେଁ ଖରା କେନ୍ତା ଦଉଛେ ଯେ। ତାହାକର୍ ଖାଇବାର୍ ଲାଗି ଫେର୍ ରେଡି କରମି। ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରୁଛେଁ, ଆପଣମାନେ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବ ଖରା କେନ୍ତା ଆମର୍ ସାଇଡ୍ ଦି କରୁଛେ, ଆଉ ଏତ୍କି ସାରା କପଡ଼ା ଲତା ସବୁ ମୁଇଁ ଧୁଇଛେଁ କହୁନ୍ ତ ଆଜକା। ଆଉ ଖରା କେତେ କରୁଛେ ଦେଖୁନ୍, ବହୁତ ସାରା ମାନେ କପଡ଼ା ଲତା ବି ବହୁତ ସାରା ଧୁଇଥିଲି, ଆଉ ଖରା ବି ବହୁତ ଦଉଛେ। ଆପଣମାନଙ୍କର ଦି ଖରା କେନ୍ତା ଦଉଛେ, କମେଣ୍ଟ କରି କରି ନିଶ୍ଚୟ କହେବେ। ଆଉ ଦେଖୁନ୍। ସୋ ଫ୍ରେଣ୍ଡସ୍, ମୁଇଁ ଶୁଇକରି ଉଠଲି ଆଉ କିଛି ବି ଭିଡ଼ିଓ ନି କରି କହୁନ୍ ତ। କାଁ ହେଲା ଯେ ନି କରି କି ନି କରି, ମାନେ ମତେ ଭଲ୍ ନି ଲାଗୁଥାଇ, ହେଥିଲାଗି। ଶୁଇକରି ଉଠିଥିବ ବେଲେ କେନ୍ତା ଜରଭା ଜରଭା ଲାଗ୍ସି, ହେଥିଲାଗି ନି କରି କହୁନ୍ ତ। ଏଛିନିକା ଯାଉଛେଁ, ଟାଇମ୍ ହେଇଗଲାନ, ସନ୍ଧ୍ୟା ଦେମି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହେମି। ମୋର୍ ହଜବେଣ୍ଡ ଯାଇଛନ୍ ବୁଲି, ତ ମତେ ଆଜକା ଯାତ୍ରା ଦେଖି ଯିବାର୍ ଲାଗି ସତ୍ କଥା କହେଲେ କହୁଥିଲେ, ଚାଲ ଯିମା ମୀନା ବଜାର ବୁଲି ଆସବ ଫେର୍ ଆଇସାଲେ କହିକରି ଯେ। ଦେଖ, ରବିବାର ଦିନେ ଯାଇଥିନୁ, ସୋମବାର ଦିନେ ସେମାନେ ଗଲେ, ମଙ୍ଗଳବାର ଦିନେ ଫେର୍ କାଏଲ୍ ଆମେ ଯାଇଥିନୁ, ଫେର୍ ଆଜକା ଚାଲ, ମୁଇଁ ନି ଯାଏ କହେଲି, ଅଲଗା ଦିନେ ଯିମୁନ। ତ ଏଖେନ୍ ତ ଆଏଜ୍ ତାକର୍ ନାଇଟ୍ ଡ୍ୟୁଟି, ଫେର୍ ଆଉ 2 ଦିନ ନାଇଟ୍ ଡ୍ୟୁଟି, ଫେର୍ ଦିନେ B shift, general shift, A shift ହେବା ଏଛିନିକା ତ ଆଉ ଫେର୍ କାଁ ଟେନସନ୍। ତ ହେଥିର୍ଲାଗି ବୋଲିକରି ନି ଯାଏ ମୁଇଁ କହେଲି, ଆଉ ନି ଯାଇ କହୁନ୍ ତ। ଡେଲି ଡେଲି ବୁଲି ଗଲେ ପଇସା ବି ତ ଦରକାର, ତ ମୁଇଁ ସେଥିର୍ଲାଗି ନି ଯାଏ କହେଲି। ତ ଚାଲ, ମୁଇଁ ସନ୍ଧ୍ୟା ଟିକେ ଦେସି, ଫିର୍ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଫ୍ରେଣ୍ଡସ୍, ଏଛିନିକା ଟାଇମ୍ ହେଲାନ ସନ୍ଧ୍ୟା ବେଲର୍, ତ ମୁଇଁ ଜଲ୍ଦି ଜଲ୍ଦି ଆସିକରି ଏଠାନେ ସ୍ପିଡ୍ କରିଦେଇଛେଁ କହୁନ୍ ତ। ଆଦି ଭିଡ଼ିଓଟାକେ ଟିକେ ସ୍ପିଡ୍ କରିଦେଇଛେଁ, କାଁ ହେଲା ଯେ କି ମାନେ ବହୁତ ଲମ୍ବା ହେଇଯାଉଥିଲା, ସେଥିର୍ଲାଗି ବୋଲି କହୁନ୍ ତ। ତ କାଁ କି ଖୁରିଗିନା ଏଛିନି ମାଜିଦେବି, ଇଟିଂ ଭିଡ଼ିଓ କରିଥିଲି ଯେ ସବୁ ଖୁରିଗିନା ମାଜି ମାଜି ରଖିଥିଲି ହେନ କହୁନ୍ ତ, ସବୁକେ ରଖମି। ଆଉ କିନି ଆପଣମାନଙ୍କର ସାଙ୍ଗେ ଗୁଟେ କଥା ସେୟାର କରବାର ଅଛି। ଏନ୍ତା କରି, କାଣା କହେମି କହୁନ୍, ଟୁକେଲ୍ ମାନଙ୍କର ଜୀବନ ଏତେ ଦୁଃଖ ଭରା ଥିସି ଯେ ଭଗବାନକେ ଜଣା, ସତ୍ କହୁଛେଁ। କିନ୍ତୁ ଯାହାକେ ମିଲସି, ମିଲସି ସେଟା। ମାନେ ମୁଇଁ ମୋର୍ ଜୀବନରେ ହଉଛେ ବୋଲି ନି କହେବାର୍, ମୁଇଁ ଆଜି ଗୁଟେ ଭିଡ଼ିଓଟେ ଦେଖଲି କହୁନ୍ ତ, ସେଥିର୍ ଲାଗି ବୋଲି କହୁଛେଁ। ଆଉ କିନି, ଆଉ ଗୁଟେ ଭିଡ଼ିଓ ବି ଦେଖଲି ଯେ ସେଟା ବି ମାନେ କାଣା କହେମି କହୁନ୍, ସେଟା ହେଲେ ମତେ କହେବାର୍ ଲାଗି ଇଚ୍ଛା ନି ଲାଗ୍ବାର୍। ଯଦି କହେମି ବେଲେ ସମସ୍ତେ କହେବେ ନାଇଁ, ତାର୍ ନିଜି ଲାଇଫ୍ରେ ହଉଛେ, ଏଥିର୍ ଲାଗି କହୁଛେ କହେବେ, ତ ସେଥିର୍ ଲାଗି ମୁଇଁ ନି କହେଁ, ଛାଡ଼ୁନ୍। ତ ଦେଖୁନ୍, ଖୁରିଗିନା ଏଛିନି ସବୁ ମାଜିଦେମି। ଖୁରିଗିନା ମାଜି ସାରିଲା ପରେ, ଇଠାନେ ଅଣ୍ଡା ଆଲୁ ସିଝେଇଛେଁ କଢ଼େଇରେ କହୁନ୍ ତ, ତ ଅଣ୍ଡା ଆଲୁ ତରକାରୀ ବନାମି, ଆପଣମାନଙ୍କୁ ସବୁ ସେୟାର କରମି। ଆପଣମାନେ ଭିଡ଼ିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ। ଆଉ ଇଟା କିନି ମୋର୍ ହଜବେଣ୍ଡ ଆସଲେ ଆଉ ମୁଇଁ ପୁରା ଚମକି ଗଲି ଆସଲେ। ଆଉ ମୁଇଁ କହୁଛେଁ କେନ୍ତାକୁ ଡାକବାର୍ ନି କହିକରି କହୁଛେଁ କହ। ହେଁ, ସେମାନେ ଆସଲେ, ବୁଲି ଯାଇଥିଲେ ଯେ ଆସଲେ, ଆଉ ମୁଇଁ ହେଟା କାଁ କାଣା କହୁଥିଲି, ଗୁପଚୁପ୍ ନି ଆନିଦେଲ କହିକରି ହେଟା ତାହାକର୍ ସାଙ୍ଗେ ମୁଇଁ କାଁ କାଣା ହଉଥିଲି, ଏଟା ଲଢ଼ୁଥିଲି କହି କହି କରି କହୁନ୍ ତ। ଗୁପଚୁପ୍ ଦୁକାନ ନି ଥାଇ, ତମେ ଯାଇଥିଲ ଯେ ତମେ ଗଲେ କେଭେ ନି ଥାଇ, ଇଟା ନି ହେ, ସେଟା ନି ହେ କହିକରି ତାହାକୁ ଖାଲି ମୁଇଁ କହୁଥିଲି ଆଉ ସେଟା କରୁଥିଲି। ତ ମୁଇଁ ତାହାକୁ କହିଥିଲି ଗୁପଚୁପ୍ ଆନିଦେବ କହି, ତ ସେ କହିଥିଲେ ହଁ ବୋଲିକରି, ସେଥିର୍ଲାଗି ବୋଲିକରି ମୁଇଁ ମାନେ କହି ପକଉଥିଲି କହୁନ୍ ତ। ମାନେ ମୁଇଁ ସତ୍ କହୁଛେଁ, ମାନେ ମତେ ଲାଗ୍ସି ଯେ ମୁଇଁ ମୋର୍ ଆଶାନୁ ଖୋବ୍ ଟିକେ ଅଧିକା ଆଶା ମୁଇଁ କରିଦେସି। ମତେ ଯେତ୍କି ଆଶା କରବାର୍ କଥା ସେନୁ ଟିକେ ମୁଇଁ ବେଶୀ ଅଧିକା ଟିକେ ଭାବିଦେସି, ବେଶୀ ଅଧିକା ଟିକେ ମାନେ ଏକ୍ସପେକ୍ଟ କରିଦେସି, ସେଥିର୍ଲାଗି ବୋଲି ମୁଇଁ ବହୁତ ମାନେ ଖରାପ୍ ଲାଗ୍ସି ମତେ। ତ ଏଛିନିକା ଅଣ୍ଡା ଆଲୁ ତରକାରୀ କରମି, ତ ଇଟା ଅଣ୍ଡା ଆଲୁ ଆଦି ସନ୍ଥଲି କରି ରଖିଦେଇଛେଁ, ଏଇଟା ମସଲା ବି କଷି ଦଉଛେଁ କହୁନ୍ ତ। ମସଲା କଷି ଟିକେ ଟିକେ ପାଏନ୍ ଦେଇକରି କଷିଦେମି କହୁନ୍ ତ। ତ ଇନେ ଦେଇଦେବି ଜିରା ପାଉଡର ଆଉ ମିଟ୍ ମସଲା, ସବଜି ମସଲା ସବୁ ମିକ୍ସ କରିଦେଇଛେଁ। ତ ଟିକେ ଦେଇଦେବି ସେଟାନେ, ଆଉ ତାର୍ ପରେ ଦେଇଦେମା ଅଣ୍ଡା ଆଉ ଆଲୁକେ। ତ ହେଲାନ ଇଟା କହୁନ୍ ତ, ଟିକେ କଷି ହେଲା ପରେ ମୁଇଁ ଇଟା ଦେଇଛେଁ ଅଣ୍ଡା ଆଉ ଆଲୁକେ କହୁନ୍ ତ। ତ ଏଛିନିକା ସେଟାକେ ବି ଟିକେ ଫ୍ରାଏ କରିଦେବି ଆଉ ଇ ଆଲୁ ମାନକେ ଟିକେ ଖଣ ଖଣ କରିଦେବି। ଆଉ ତାର୍ ପରେ ପାଏନ୍ ଦେମି ଏଛିନିକା କହୁନ୍ ତ, ଫୁଟିଗଲେ ବାସ୍ ହେଇଗଲା। ତ ଖୁବ୍ ଟିକେ ପାଏନ୍ ହେଇଗଲା ଲେଖେ ଲାଗୁଛେ ମତେ, ତ ଟିକେ ଫୁଟି ଯାଉ, ତାର୍ ପରେ ଫେର୍ ଆପଣମାନଙ୍କର ସାଙ୍ଗେ ମୁଇଁ କଥା ହଉଛେଁ। ତ ଫ୍ରେଣ୍ଡସ୍, ମୁଇଁ ଏଛିନିକା ଦେଖି ପାରୁଥିବେ ଏଇଟା ବସେଇଛେଁ, ଫୁଟବା ଟିକେ ଅଣ୍ଟବା ବେଲେ ହେଲା। ଆଉ କିନି କାଁ କି ରାନ୍ଧି ବାଢ଼ି କରି ଖାଇଲି। ଏତ୍କି ଭୋକ୍ ଲାଗୁଛେ, ଏତ୍କି ଭୋକ୍ ଲାଗୁଛେ, କାଣା କହ, ମୁଢ଼ି ଖାଇବାର୍ ଲାଗି ଇଚ୍ଛା ନି ଲାଗ୍ବାର୍ ମତେ। ସତ୍ କଥା କହେବାର୍ କେ ଗଲେ ଇଆଡ଼ର୍ ମୁଢ଼ି ମତେ ଭଲ୍ ନି ଲାଗେ, କପା କପା ଲାଗ୍ସି। ଏତ୍କି ଗହଦୁଛେ ରେ ବାପରେ ବାପରେ। ମୁଇଁ ସାରିଲିନ, ଯାଉଛେଁ ବାହାରେ ଟିକେ ବସମି ଏଛିନିକା। ଆଉ ଚାଲୁନ୍, ଆଜି ଭିଡ଼ିଓଟା ଏଇନା ଏଣ୍ଡ କରୁଛେଁ, ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛି, ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ମୁଇଁ ଏଛିନି ରାନ୍ଧି ସାରିଲିନ, ମୋର ହଜବେଣ୍ଡ ଖାଇକରି ଯିବେ ଡ୍ୟୁଟି। 7:30 ହେଇଛି କହୁନ୍ ତ, ସେମାନେ ଯିବେ 9:30 ବଜେ। ତ ମୁଇଁ ଆଜି ଭିଡ଼ିଓଟା ଏଇନା ଏଣ୍ଡ କରୁଛେଁ, ବହୁତ ଛୋଟିଆ ଛୋଟିଆ ଭିଡ଼ିଓ ମିଲୁଛେ, ତ ଦେଖୁନ୍, ଆପଣମାନେ ସପୋର୍ଟ କରୁନ୍ ମତେ, ମୁଇଁ ଆଉ ଟିକେ ଭଲ୍, ମାନେ ଆଉ ଟିକେ ଭଲ୍ ଭଲ୍ ଭିଡିଓ ଦେବାର୍ ଲାଗି ଚେଷ୍ଟା କରମି। ତ ଚାଲୁନ୍, ରଖୁଛେଁ, ଟାଟା, ଗୁଡ୍ ନାଇଟ୍।